ବନ୍ଦ କର, ବନ୍ଦ କର। ପାଉଚ୍ ଦାରୁ ବନ୍ଦ କର। ବନ୍ଦ କର, ବନ୍ଦ କର। ଇଂଲିଶ ଦାରୁ ବନ୍ଦ କର। ବନ୍ଦ କର, ବନ୍ଦ କର। ମଦ ବିରୋଧୀ ଅଭିଯାନ। ଆଉ ଇ ମଦକେ ବନ୍ଦ କରବାର୍ ଲାଗି ଅଣ୍ଟା ଭିଡ଼ିଛନ୍ ଆମର୍ ସୁନ୍ଦରଗଡ଼ ଜିଲ୍ଲା ଲେଫ୍ରିପଡ଼ା ବ୍ଲକର ଗିରିଙ୍ଗକେଲା ପଞ୍ଚାୟତବାସୀ। ଆଉ ଇ ଗିରିଙ୍ଗକେଲାରେ ଏତ୍କି ମାତ୍ରାରେ ପ୍ରଚୁର ପରିମାଣରେ ଦେଶୀ ହଉ, ବିଦେଶୀ ହଉ, ମଦ ରନ୍ଧା ବିକ୍ରି ଚାଲିଛେ, ଯେନ୍ଥିର୍ ଲାଗି କି ଇ ଅଞ୍ଚଲର୍ ମା ବହେନ୍ ମାନେ ଭିନ୍ ଭିନ୍ ଅସୁବିଧା ଥିକେ ଗତି କରୁଛନ୍। ତ ଇତାର୍ ଲାଗି ଆଜି ବେନ୍ଦୋଝରିଆ ଆଉ ତେଲେଣ୍ଡିହିର ମା ମାନେ ଇ ମଦକେ ବନ୍ଦ କରବାର୍ ଲାଗି ଗୁଟେ ପ୍ରୟାସ କରିଛନ୍, ଯେନ୍ଟା କି ଆଜି ରେଲିର୍ ମାଧ୍ୟମରେ ଭିନ୍ ଭିନ୍ ଗାଁକେ ଯାଇକିରି ଇଟା ଲୋକଙ୍କୁ ସଚେତନ କରଉଛନ୍, ଯେନ୍ଥିର୍ ଲାଗି କି ଇ ମଦ ଆଗାମୀ ଦିନରେ ବିକ୍ରି ନି ହଉ। ଆଉ ଇ ମଦ ବିକ୍ରି ହେବାର୍ ଦ୍ୱାରା ଯେନ୍ଟା କି ଗାଁ ଗୁଡ଼ିକରେ ଯୁବପିଢ଼ି ମାନେ ଯେନ୍ ଅଛନ୍, ସେ ଯୁବପିଢ଼ି ମାନେ ଯେନ୍ଟା କି ପଥଭ୍ରଷ୍ଟ ହଉଛନ୍, ଅନେକ ଲୋକର୍ ଘର୍ ସଂସାର ଭାଙ୍ଗି ଯାଇଛେ। ତ ଇତାକେ ନେଇକିରି ଆଜି ଯେନ୍ ଅଭିଯାନଟା ଚଲେଇଛନ୍, ଇ ଅଭିଯାନରେ ଆମର୍ ସାଙ୍ଗେ ଅଛନ୍ ଯେନ୍ଟା କି ଗିରିଙ୍ଗକେଲା ପଞ୍ଚାୟତର ସରପଞ୍ଚ ନୀଲମଣି ମାଝୀ। ତାଙ୍କୁ ଆମେ ତାଙ୍କର୍ ପ୍ରତିକ୍ରିୟା ନେମା ଯେ ଇ ଅଭିଯାନର ତାଙ୍କର୍ ମୂଳ ଲକ୍ଷ୍ୟଟା କାଣା ଏ। ଆପଣଙ୍କୁ କଳିଙ୍ଗ ତିହାରକୁ ମୁଇଁ ସ୍ୱାଗତ କରୁଛେଁ। ଆଉ ଯେନ୍ ଆଜି ଆପଣ ଯେନ୍ ମଦ ବିରୋଧୀ ଅଭିଯାନ ଯେନ୍ ଚଲେଇଛନ୍, କାଏଁଥିର୍ ଲାଗି ଆଉ କେନ୍ ହିସାବେ? ଦେଖୁନ୍ ତ ଆଜ୍ଞା, ଆମର୍ ଲେଫ୍ରିପଡ଼ା ବ୍ଲକ ଅନ୍ତର୍ଗତ ଯେନ୍ ଗିରିଙ୍ଗକେଲା ଗ୍ରାମ ପଞ୍ଚାୟତ ଅଛେ, ଆମର୍ ପାଖେ ମଦଭାଟି ନି ଥିଲେ ବି, ମାନେ ଆମର୍ ସର୍ଗିପାଲି ହେଲା ଯେନ୍ତା ମଦଭାଟି ଅଛେ, ସେମାନେ କାଣା କରିଛନ୍, କୁଚିଆ ମାଧ୍ୟମ ଥିକେ ଇଆଡ଼େ ମଦ ପଠେଇ ଦଉଛନ୍। ଆଉ ଏତେ ପରିମାଣରେ ବିକ୍ରି ହଉଛେ, ଯେନ୍ଟା କି ଛୋଟ୍ ନୁ ବଡ଼୍ ତକ୍ ବି ଏଖେନ୍ ମାନେ ମଦୁଆ ହେଇଯାଉଛନ୍। ଆଉ ମଦୁଆ ହେବାର୍ ଦ୍ୱାରା ମାନେ ସେ ପିଲାମାନେ ସ୍କୁଲ ପାଠ୍ ପଢ଼ବାର୍ ଲାଗି ନି ଯିବାର୍, ତାର୍ ସଙ୍ଗେ ସଙ୍ଗେ ନିଜର୍ ଯେ ମଦୁଆ ଅଛେ, ସେ ତାର୍ ତ ଘର୍ ଭାଙ୍ଗୁଛେ ଭାଙ୍ଗୁଛେ, ସେ ପରିବେଶଟା ବି ଆଜ୍ଞା ପୁରା ମଦୁଆ ପରିବେଶ ହେଇଯାଉଛେ, ଯାହାର୍ ଦ୍ୱାରା କି ମଦୁଆ ନିଜର୍ ଘରର୍ ଆସବାବ ଯାହା ଅଛେ ଖୁରି ଗିନାନୁ ବିକ୍ରି କରିକିନା ବି ମଦ ପିଇବାର୍ ଥି ଲାଗିଛନ୍। ତ ହେଥିର୍ ଲାଗି ଆମର୍ ବେଶୀ କି ଆଗାମୀ ଯୁବପିଢ଼ିକେ ଆମେ କେନ୍ତା ଭଲ୍ କରି ଗୁଟେ ରାସ୍ତାଟେ ଦେଖେଇ ପାର୍ମା କହିକିରି ଆଏଜ୍ ଆମେ ମାନେ ଆମେ ଚଲେଇଛୁଁ ଇ ଆମର୍ ଅଭିଯାନ, ମଦମୁକ୍ତି ଅଭିଯାନଟା। ଆମେ ଆଗେ ଥରେ ଗୁଟେ ବୈଠକ କରାହେଇଥିଲା, ଆଉ ସେ ବୈଠକ ଥି ନିଷ୍ପତ୍ତି ନିଆଯାଇଥିଲା ଯେ ଆମେ ମଦମୁକ୍ତି ଅଭିଯାନ କର୍ମା, ଯାହାର୍ ଦ୍ୱାରା କି ଆମେ ପହେଲା ଲୋକମାନକେ, ଆମର୍ ଜନସାଧାରଣକେ ପହେଲା ସଚେତନ କରିଦେମା, ଆଉ ସଚେତନ କରଲା ବାଦ ତାର୍ ଆଗାମୀ ଦିନ, ଆର ଦିନ ଠାନୁ ମାନେ ଟୋଟାଲି ଭାବରେ ମଦ ବିକ୍ରିକେ ବିରୋଧ କରିକିନା ବନ୍ଦ କର୍ମା। ଆମର୍ ଏସଏଚଜି ମା ମାନେ ବି ଆଜ୍ ଆପଣମାନେ ଦେଖୁଛନ୍ ଯେ ଆମର୍ ସଙ୍ଗେ ସାମିଲ ହେଇକିରି ଜଡ଼ିତ ହେଇକିରି ଅଛନ୍, ଆଉ କାଲିଠାରୁ ହିଁ ତାଙ୍କୁ ପଦକ୍ଷେପ ନିଆ ହେବା। ଆଉ ଇ ପଦକ୍ଷେପଟା ଆମେ ନେବାର୍ ଲାଗି କାଁଜେ ବାଧ୍ୟ ହେନୁ କଲେ, ଆମର୍ ଜିଲ୍ଲା ପ୍ରଶାସନ ତଥା ଆମର୍ ଯେନ୍ ଭାରପ୍ରାପ୍ତ ଅଧିକାରୀ ଅଛନ୍ ଲେଫ୍ରିପଡ଼ା ଥାନା ମହୋଦୟଙ୍କୁ ମଧ୍ୟ ଆମେ ଜଣେଇଥିନୁ, ଆଉ ତାଙ୍କୁ ଲିଖିତ ମାଧ୍ୟମରେ ବି ଅବଗତ କରେଇଥିବା ସତ୍ତ୍ୱେ ବି ଆଜ୍ ଆମର୍ ରାଲି ଥିକେ ସେମାନେ ସାମିଲ ନି ହୋଇ, ସେଥିର୍ଲାଗି ଆମକେ ବି ଖରାପ ଲାଗୁଛେ ଯେ ଆମେ ନିଜେ ଜାନି ପାରୁଛେ ଯେ ପ୍ରଶାସନ ଆମର୍ ଲାଗି କିଛି ସାହାଯ୍ୟ କରବାର୍ ଲାଗି ଆଗଭର ନି ହେବାର୍, ତାର୍ ଦ୍ୱାରା ଲାଗି ଆମେ ନିଜେ ହିଁ ଆମର୍ ନିଜର୍ ପରିବେଶକେ ସଫା କରବାର୍ ଲାଗି ଆଗଦି କଦମ ବଢ଼େଇଛୁଁ ଆଜ୍ଞା। ତ ନିଶ୍ଚିତ ଭାବରେ ଦେଖୁଥିଲେ ଯେନ୍ ସରପଞ୍ଚ ମହୋଦୟ ଯେନ୍ ଅଛନ୍ ନୀଲମଣି ମାଝୀ, ସେ ଯାହା ହଉ ସେ ମହିଳାମାନଙ୍କୁ ସହଯୋଗ କରୁଛନ୍। ଆଉ ଯେନ୍ ହିସାବେ ସେ କହୁଥିଲେ ଯେ ଇଥିର୍ ଲାଗି ଜିଲ୍ଲା ପ୍ରଶାସନକେ ବି ବାରମ୍ବାର ଇମାନେ ଯାଇକରି ଅଭିଯୋଗ କରିଥିଲେ, ଏପରିକି ଲେଫ୍ରିପଡ଼ାର ଯେ ଥାନା ଅଧିକାରୀ ଅଛନ୍ ତାଙ୍କେ ମଧ୍ୟ ସେ ଯାଇକରି ଗୁହାରି କରିଥିଲେ, କିନ୍ତୁ କୌଣସି ସୂତ୍ରରୁ ତାଙ୍କୁ କୌଣସି ପ୍ରକାରେ ସାହାଯ୍ୟ ନି ମିଲିଥିଲା, ଯେନ୍ଥିର୍ ଲାଗି କି ଆଜି ଇ ମଦର ବନ୍ୟା ଇ ଅଞ୍ଚଳରେ ଦେଖବାର୍ ଲାଗି ମିଲିଛେ। ତ ଆମର୍ ସାଙ୍ଗରେ ଗୁଟେ ଶିକ୍ଷାବିତ୍ ବି ଅଛନ୍, ତାଙ୍କୁ ମଧ୍ୟ ଆମେ ସିଧାସଳଖ ପଚରେଇ ଦେଖମା ଯେ କାଣା କହେବେ ଆଜ୍ଞା ଆପଣ? ମୁଇଁ ସର୍ବପ୍ରଥମେ ଆମର୍ ଗିରିଙ୍ଗକେଲା ଗ୍ରାମ ପଞ୍ଚାୟତର ଆମର ସରପଞ୍ଚ ଯିଏ ଅଛନ୍ ଶ୍ରୀଯୁକ୍ତ ନୀଲମଣି ମାଝୀ, ତାଙ୍କୁ ବିଶେଷ ଭାବରେ ଧନ୍ୟବାଦ ଦେବି। କାରଣ ସେ ଯେଉଁଭଳି ଭାବରେ ଏ ମଦ ମୁକ୍ତି ଅଭିଯାନ ଆରମ୍ଭ କରିଛନ୍ତି ଆମର ତେଲେଣ୍ଡିହି ଗ୍ରାମର ଏବଂ ବେନ୍ଦୁଝରିଆ ଗ୍ରାମର ଏସଏଚଜି ମା ମାନଙ୍କୁ ନେଇକରି, ତାହା ନିଶ୍ଚିତ ଭାବେ ସ୍ୱାଗତଯୋଗ୍ୟ। ଏବଂ ଏହାଦ୍ୱାରା କ'ଣ ହେଉଛି, ଦେଖାଯାଉଛି ଯେ ଏ ଅଞ୍ଚଳ ଏଇ ମଦ ବିକ୍ରି ହେବା ଦ୍ୱାରା ସାନଠାରୁ ବଡ଼ ପର୍ଯ୍ୟନ୍ତ ଆବାଳ ବୃଦ୍ଧ ବନିତା ମଦ ପିଇବାରେ ବ୍ୟସ୍ତ ହେଉଛନ୍ତି ଏବଂ ସେମାନେ ଏପରି ପରିସ୍ଥିତିରେ ଘରର ଚାଉଲ ଠାରୁ, ସରକାର ଯେଉଁ ଦେଉଛନ୍ତି ଚାଉଲ, ସେଇ ଚାଉଲ ଠାରୁ ମଧ୍ୟ ଆରମ୍ଭ କରିକରି ସେମାନେ ସେଇ ମଦ ଭାଟିରେ ଦେଉଛନ୍ତି। ତେଣୁ ଏହାକୁ ସମ୍ପୂର୍ଣ୍ଣ ଭାବରେ ବନ୍ଦ କରାଗଲେ ଭବିଷ୍ୟତରେ ଏ ଅଞ୍ଚଳର ଆର୍ଥିକ ଦୁରାବସ୍ଥା ଦୂର ହେଇକରି ସେମାନେ ସୁଦୃଢ଼ ହେବେ। ଯୁବପିଢ଼ି ମଧ୍ୟ ଉପଯୁକ୍ତ ଶିକ୍ଷା ପାଇକରି ଉପଯୁକ୍ତ ଶିକ୍ଷାର ସଂସ୍ପର୍ଶରେ ଆସିବା ଦ୍ୱାରା ସେମାନଙ୍କର ଭବିଷ୍ୟତକୁ ଉଜ୍ଜ୍ୱଳ ରଖିପାରିବେ। ଏତିକି କହି ମୁଁ ଧନ୍ୟବାଦ। ନିଶ୍ଚିତ ଭାବରେ ଦେଖୁଥିଲେ ଯାହା କିଛି ଯେ ଆମର ଅଞ୍ଚଳର ଯେ ଶିକ୍ଷାବିତ୍ ରହିଛନ୍ତି, ସେ ଶିକ୍ଷାବିତ୍ ଜଣକ ଯେଉଁ ହିସାବରେ କହିଥିଲେ ଯେ ଏଇ ମଦ ଦ୍ୱାରା ଅନେକ ଯୁବପିଢ଼ି ପଥଭ୍ରଷ୍ଟ ହେଇଯାଉଛନ୍, ଆଉ ଯେନ୍ଥିର୍ ଲାଗି କି ସମାଜ କଳୁଷିତ ହଉଛେ। ତ ଆମର୍ ସାଙ୍ଗେ କିଛି ମହିଳା ବି ଅଛନ୍, ତାଙ୍କୁ ମଧ୍ୟ ଆମେ ସିଧାସଳଖ ପଚାରି ବୁଝମା, କାଣା କହେବ ଇ ମଦ ବିରୋଧୀ ଅଭିଯାନ ଯେନ୍ କରିଛ? ମଦ ବିରୋଧ କରବାର୍ ଲାଗି ତ ଆମେ ଏକ ହେଇଛୁଁ। କାଏଁ କହିଲେ କି ଆମର୍ ଛୁଆ ପିଲା ଯେନ୍ ଅଛନ୍, କମ୍ ବୟସର ପିଲାମାନେ ବି ଏଖେନ୍ ଷ୍ଟାର୍ଟ କରିଦେଲେନ ପିଇବାର୍ ଲାଗି। ତ ଆମେ ଭାବଲୁ ଟିକେ ଏଇଟା, ଆଉ ସରପଞ୍ଚ ଆଜ୍ଞାକେ ଡାକଲୁ ଆମେ, ଆଉ ମିଟିଂଟେ କରାଲୁ। ତ ସରପଞ୍ଚ ଆଜ୍ଞା ଆସିକିରି ଆମକେ ବହୁତ ସହଯୋଗ କଲେ। ଆଜ୍ ଆମେ ସଚେତନ କରେଇଛୁଁ, କାଲ୍ ଠାନୁ ଆମେ ଯିଏ ବି ବିକଲା, ତାର୍ ଘରକେ ଯାଇକରି ତାର୍ ଯେତ୍କି ସାମାନ ପତର ଥିବା, ସେଟାକେ ଆମେ କେଚେଡ଼େ କୁଚେଡ଼ା କରି ଅବସ୍ଥା କରିଦେମୁ। ଆଉ ପ୍ରଶାସନ ତ ଆମକେ ସହଯୋଗ ନି କଲେ, ହଁ, ଠିକ୍ ଅଛେ, ଆମେ ନିଜେ ହିଁ ପ୍ରଶାସନ ହେଇକି ଆଗେ ଆସିଛୁଁ, ଆଉ ସରପଞ୍ଚ ଆଜ୍ଞାଙ୍କର ସହଯୋଗରେ ଆମେ ଏଇ ଅଭିଯାନଟା ଚାଲୁ ରଖିଛୁ, ଆଉ ବନ୍ଦ ନି କରୁ। ତ ନିଶ୍ଚିତ ଭାବରେ ଦେଖୁଥିଲେ ଯେନ୍ଟା କି ଆମର ଯେନ୍ ଅଛନ୍ ମା, ସେ ଯେନ୍ ମଦ ବିରୋଧୀ ଅଭିଯାନର ଯେନ୍ ଗୁଟେ ସଦସ୍ୟ ହେଇକିରି ଅଛନ୍, ସେ କେନ୍ ହିସାବେ କହୁଥିଲେ ଯେନ୍ଟା କି ପ୍ରଶାସନକେ ବାରମ୍ବାର ଗୁହାରି କରିକିରି ବି ସେ ପ୍ରଶାସନ କୌଣସି ମାତ୍ରାରେ ତାଙ୍କୁ ଆଉ ସହଯୋଗ ନି କରଲା, ଯେନ୍ଥିର୍ ଲାଗି କି ପ୍ରଶାସନର ସହଯୋଗ ନିହାତି ଦରକାର ଥିଲା। ଆଉ ଇଥିର୍ ଲାଗି ସେ ମାନେ ଆଜି ବାଧ୍ୟ ହେଇକିରି ନିଜେ ହିଁ ଇ ଅଭିଯାନଟାକେ ଚଲେଇଛନ୍। ତ ଆଗାମୀ ଦିନରେ ଦେଖବାର୍ ଲାଗି ବାକି ରହେଲା ଯେ ଇ ମଦ ବିରୋଧୀ ଅଭିଯାନ ଯେନ୍ ଗିରିଙ୍ଗକେଲା, ବେନ୍ଦୋଝରି ଆଉ ତେଲେଣ୍ଡିହି ଗାଁର ମା ମାନେ, SHG ମା ମାନେ ଯେନ୍ ମିଶିକିରି ଯେନ୍ ଅଭିଯାନଟା ଚଲେଇଛନ୍, ଇ ଅଭିଯାନଟା କେତେ ମାତ୍ରାରେ ସଫଲ ହେବା ଆଉ କେତେ ମାତ୍ରାରେ ଇତାର ପ୍ରଭାବଟା ପଡ଼ବା। ସୁନ୍ଦରଗଡ଼ ତେଲେଣ୍ଡିହିରୁ ପପୁ ପ୍ରସାଦ ସିଂ, କଳିଙ୍ଗ ତିହାର।